ମୁଇଁ ଟ୍ରେନ୍‌ରେ ଲାଷ୍ଟ 1 ଇୟର୍ ହେଲା ବେଶୀ ଟିକେ ଟ୍ରାଭେଲ୍ କରୁଛେଁ, ଆଉ ମତେ ଟ୍ରେନ୍‌ରେ ଦେଖବାର୍‌କେ ମିଲସି କଚରା, ଯେନ୍‌ଟା କି ଡଷ୍ଟବିନ୍‌ରେ ନି ଥାଏ, ଥିସି କେନ ସିଟ୍ ତଲେ, ଟ୍ରେନ୍‌ର ଫ୍ଲୋର୍‌ରେ, ୱାସିଂ ମେସିନ୍‌ରେ, ଟଏଲେଟ୍‌ରେ। ଆଉ ଇ ସବୁ ଦେଖଲା ପରେ ମୋର୍ ମୁଡ଼େ ଗୁଟେ କ୍ୱେଶ୍ଚିନ୍ ଆସ୍‌ଲା କି ଆମେ କେତେ ଇଜିଲି ଗଭର୍ନମେଣ୍ଟକେ ସବୁ ଜିନିଷର ଲାଗି ବ୍ଲେମ୍ କରିଦେସୁଁ। ରାସ୍ତା ଠିକ୍ ନାଇନ, ସରକାରର ଭୁଲ୍। ଟ୍ରାଫିକ୍ ଜାମ୍ ହଉଛେ, ସିଷ୍ଟମ୍ ଠିକ୍ ସେ କାମ୍ ନାଇଁ କରବାର୍। ପବ୍ଲିକ୍ ଟଏଲେଟ୍ ଗୁଟେ ଅସଫା ଅଛେ, ସେଟା ବି ଆମେ ଗଭର୍ନମେଣ୍ଟକେ କେତେ ଇଜିଲି ଦୋଷ୍ ଦେଇଦେସୁଁ। ମୁଇଁ ଇଟା ନି କହେବାର୍ ଯେ ଗଭର୍ନମେଣ୍ଟର କିଛି ଭୁଲ୍ ନାଇନ ବୋଲି। ତମେ ଜାନିଥିବ ଚାଇନା, ଜାପାନ କେତେ କ୍ଲିନ୍ ଆଉ ଡେଭଲପ୍ କଣ୍ଟ୍ରି ମାନେ। ଚାଇନା, ଜାପାନ ଏତେ ଡେଭଲପ୍ କଣ୍ଟ୍ରି ବନିଛେ, ଆର୍ ଇତାର୍ ପଛାଡ଼େ ଖାଲି ହେନର୍ ଗଭର୍ନମେଣ୍ଟର ହାତ୍ ନାଇନ, ପବ୍ଲିକର ବି ହାତ୍ ଅଛେ। କାଁଜେ ବେଲେ ଚାଇନିଜ୍ ଆଉ ଜାପାନିଜ୍ ମାନେ ତାକର୍ ଟଏଲେଟ୍ କ୍ଲିନ୍ ରଖସନ୍, ଡଷ୍ଟବିନ୍ ଖୋଜିକରି ୟୁଜ୍ କରସନ୍, ଫୁଟପାଥରେ ଲାଇନ୍‌ରେ ଗୁଟେ ଅର୍ଡ଼ରରେ ଚାଲସନ୍। ଗୁଟେ ଜିନିଷ୍ ସବୁବେଲେ ସୋର୍ କରିଥିବ ଯେ ଗଭର୍ନମେଣ୍ଟ ରୁଲ୍ ବନେଇ ପାରବା, ଜାଗା ଜାଗାରେ CCTV ଲଗେଇ ପାରବା, ଡଷ୍ଟବିନ୍ ଆଉ ଟଏଲେଟ୍ ପ୍ରୋଭାଇଡ଼ କରି ପାରବା। ହେଲେ ଇ ଜିନିଷ୍ ମାନକେ ଆମେ କେନ୍ତା କରି ୟୁଜ୍ କର୍ମା, ସେଟା ସବୁବେଲେ ଆମର୍ ପବ୍ଲିକର ହାତେ ଅଛି। ସିଭିକ୍ ସେନ୍ସ ଥିବାଟା କିଛି ଏକ୍ସଟ୍ରା ଅର୍ଡ଼ିନାରୀ କି କିଛି ତାର୍ ମାନେ ସ୍ପେସିଆଲ୍ ନିସେ, ଇଟା ଗୁଟେ ବେସିକ୍ ହ୍ୟୁମାନ୍ ବିହେଭିୟର୍ ଏ। ଆଉ ଆଜିଠୁ ଇ ଭିଡ଼ିଓ ଦେଖଲା ପରେ ତମେ ଟିକେ ଟ୍ରାଏ କର ଯେ ଯେନ୍ ପବ୍ଲିକ୍ ପ୍ଲେସ୍‌ରେ ବି ଅଛ, ସେ ଜାଗାରେ ଇଆଡ଼େ ସିଆଡ଼େ ଜବଡ଼ା କଚରା ନି ପକେଇକରି ଡଷ୍ଟବିନ୍ ୟୁଜ୍ କର। ପବ୍ଲିକ୍ ଟଏଲେଟ୍ ୟୁଜ୍ କରୁଛ, ସଫା କରି କର। ତମେ ଟିକେ ଭାବି ଦେଖ, ତମେ ଗୁଟେ ଚକୋଲେଟ୍‌ଟେ ଖାଉଛ ଆର୍ ତାର୍ ରେପର୍‌କେ ଡଷ୍ଟବିନ୍‌ରେ ପକାବାର୍ କାଣା ତମର୍ ରେସ୍ପନ୍ସିବିଲିଟି ନିସେ? ଆଉ ନେକ୍ସଟ ଟାଇମ୍‌ରୁ ଗଭର୍ନମେଣ୍ଟକେ କି ସିଷ୍ଟମ୍‌କେ ବ୍ଲେମ୍ କରବାର୍ ଆଗରୁ ଥରେ ଇଟା ବି ଭାବବ ଯେ କାଣା ଆମେ ବି ସିଷ୍ଟମ୍‌ର ପାର୍ଟ ନିସେ? କାଣା ଆମର୍ ହାତେ ବି ଇ ରେସ୍ପନ୍ସିବିଲିଟି ନାଇନ କି ଗଭର୍ନମେଣ୍ଟ ଆମକେ ଯେନ୍ ଜିନିଷ୍ ମାନେ ପ୍ରୋଭାଇଡ଼ କରୁଛେ, ଆମେ ସେ ତାର୍ ମେଣ୍ଟେନାନ୍ସ କର୍ମା, ଠିକ୍ ସେ ୟୁଜ୍ କର୍ମା?